ଇଣ୍ଡିଆ, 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 ଇଣ୍ଡିଆ। ହାଇ ଗାଇସ୍, ଆଜିର୍ ଭିଡିଓରେ ଆମେ ଇ ଟାଇପ୍‌ର ସମ୍ବଲପୁରୀ ଷ୍ଟାଟସ୍ ବନାମା ଆମର୍ ପିକ୍ସେଲ୍ ଆପ୍ ଆଉ କାଇନମାଷ୍ଟରକେ ୟୁଜ୍ କରି କରି। ତ ଭିଡିଓକେ ମୁଲା ଯାକ ଦେଖବେ। ଆଉ ଏଥିରେ ଯେନ୍ PNG ଆଉ ଯେନ୍ ଭିଡିଓ ଏଫେକ୍ଟ ମାନେ ମୁଇଁ ୟୁଜ୍ କରିଛେଁ, ସେତାର୍ ଲିଙ୍କ୍ ମୁଇଁ ତଲେ ଦେଇଦେମି ଡିସ୍କ୍ରିପ୍ସନ୍‌ରେ, ସେନ୍‌କେ ଯାଇକରି ଡାଉନଲୋଡ୍ କରି ପକାବେ। ଆଉ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଯଦି ଆପଣମାନେ ଆମର୍ ଚ୍ୟାନେଲ୍‌କେ ପହଲା ଆସିଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍‌କେ ଅନ୍ କରିଦେବେ, ଯେନ୍ଟା କି ଆମର୍ ଯେନ୍ ନୂଆ ଭିଡିଓ ଯେନ୍ଟା ଆସିଲେ ସେଟା ଆପଣମାନଙ୍କର ନିକେ ପହଲା ପହଞ୍ଚିଯିବା। ସୋ ଡିୟର୍, ୱିଥାଉଟ୍ ଫିୟର୍, ଚାଲ ଭିଡିଓକେ ଷ୍ଟାର୍ଟ କର୍ମା ମାରି କରି ଗିୟର୍। Let's start, baby. Show guys, ପହଲା ଆମେ ଓପନ୍ କର୍ମା ପିକ୍ସେଲ୍ ଲ୍ୟାବ୍, ତାପରେ ଆମେ 4 ନମ୍ବର ଅପସନ୍ ନିକେ ଯାଇକରି ଆମେ ଇମେଜ୍ ସାଇଜ୍ ନିକେ ଯିମା। ଆଉ ପହଲାଟା ଆମେ ଇମେଜ୍ ସାଇଜ୍‌ଟା ଆମେ 1080 କରିଦେମା, ତାପରେ ଇନୁ ଡନ୍ ମାରିଦେମା। ତାପରେ 2 ନମ୍ବରଟା ଆମେ 1920 କରିଦେମା। ନେକ୍ସଟ ଆମେ ଡନ୍ ମାରିଦେମା, ତାପରେ ଇନୁ ଓକେ ମାରିଦେମା। ଓକେ ମାରି ସାରିଲା ପରେ ଆମେ ଇଟା ଟ୍ରାନ୍ସଫର୍ ରଖିଦେମା। ନେକ୍ସଟ ଆମେ ପ୍ଲସ୍ ଆଇକନ୍ ନିକେ ଯିମା, ଆର୍ ଗ୍ୟାଲେରୀ ନିକେ ଯାଇକରି ଗୁଟେ ଇନୁ ତାମାନେ ଗୁଟେ ଫଟୋଟା ମୁଇଁ ଆଡ଼୍ କରିଦେମି ଇନୁ। ତାପରେ ଇନୁ ରାଇଟ୍ କ୍ଲିକ୍ ମାରମା, ତାପରେ 3 ନମ୍ବର ଅପସନ୍ ନିକେ ଯିମା, ଆଉ ଇନୁ ରିଲେଟିଭ୍ ସାଇଜ୍ ନିକେ ଯାଇକରି ଆମେ ଇଟା 100% ରଖିଦେମା। ନେକ୍ସଟ ରାଇଟ୍ ମାରମା, ତାପରେ ଲେୟର୍ ନିକେ ଯାଇକରି ଇଟା ଲକ୍ କରିଦେମା। ଲକ୍ ହେଇ ସାରିଲା ପରେ ଆମେ ବ୍ୟାକ୍ ଆସ୍ମା, ତାପରେ ଆମେ ପ୍ଲସ୍ ଆଇକନ୍ ନିକେ ଯାଇକରି ଗୁଟେ PNG ଟେ ଇନୁ ଆଡ଼୍ କର୍ମା ଗ୍ୟାଲେରୀ ନିକେ ଯାଇକରି। ଆଉ ଇଟାକେ ଆମେ ଇନୁ ଜୁମ୍ ଟିକେ କମ୍ କରିଦେମା। ଆଉ ଇଟାକେ ଆମେ ଉପରେ ରଖିଦେମା। ତ ଇଟାକେ ଆମେ ଲେଫ୍ଟ ସାଇଡ୍ ଆଡ଼େ ରଖିଦେମା। ତାପରେ ଇଟା କପି କର୍ମା। କପି ହେଇ ସାରିଲା ପରେ ଆମେ ତଲକେ ଆସ୍ମା, 3D rotate ନିକେ ଆସ୍ମା, ଆଉ ତଲର୍ Y ଯେନ୍ ଅଛି ସେଟାକେ ଆମେ ଇନୁ -180 କରିଦେମା। ନେକ୍ସଟ ରାଇଟ୍ ମାରମା, ଆଉ ଇଟାକେ ଆମେ ଉପରେ ରଖିଦେମା ତାମାନେ। ତ ଇଟାର ପୋଜିସନ୍ ଟିକେ ଇନୁ ଚେଞ୍ଜ କରିଦେମା। ନେକ୍ସଟ ଆମେ ଇନୁ ରାଇଟ୍ ମାରମା, ତାପରେ ଲେୟର୍ ନିକେ ଯିମା, ଆଉ ଇ ଦୁଇଟା ଲକ୍ କରିଦେମା। ଲକ୍ ହେଇ ସାରିଲା ପରେ ଆମେ ବ୍ୟାକ୍ ଆସ୍ମା, ତାପରେ ଆମେ ପ୍ଲସ୍ ଆଇକନ୍ ଯାଇକରି ଫେର୍ ଗୁଟେ ଆମେ ତାମାନେ ଗୁଟେ PNG ଟେ ଇନୁ ଆଡ଼୍ କର୍ମା। ନେକ୍ସଟ ରାଇଟ୍ ମାରମା, ଆଉ ଇଟାକେ ଆମେ ତାମାନେ ବର୍ଡରରେ ରଖିଦେମା। ତ ଏତେ ରଖିଦେମା ଆମେ। ନେକ୍ସଟ ଆମେ ଇଟାକେ କପି କର୍ମା, ଇଟାକେ ରାଇଟ୍ ସାଇଡ଼୍‌ରେ ରଖିଦେମା। ତାପରେ ଆମେ ଲେୟର୍ ନିକେ ଯାଇକରି ଇ ଦୁଇଟା ବି ଲକ୍ କରିଦେମା ଏନ୍ତା, ଆଉ ବ୍ୟାକ୍ ଆସିଯିମା। ତାରପରେ ଆମେ ଆଉ ଗୁଟେ ଲାଷ୍ଟ ଯେନ୍ PNG ଟା ଅଛେ ସେଟାକେ ଆଡ଼୍ କର୍ମା। ତ ପ୍ଲସ୍ ଆଇକନ୍ କ୍ଲିକ୍ କର୍ମା, ଏନୁ ଗ୍ୟାଲେରୀ ନିକେ ଯାଇକରି ସେ PNG ଟା ଆମେ ଇନୁ ଆଡ଼୍ କରିଦେମା। ଆଉ ଇଟା ଯେନ୍ ସାଇଜ୍‌ଟା ଅଛେ ତାମାନେ ଇନୁ ଟିକେ ଛୋଟ୍ କରିଦେମା ଆମେ। ତ ଏତେ ରଖିଦେମା। ତାପରେ ଆମେ ରିଲେଟିଭ୍ ପୋଜିସନ୍ ନିକେ ଯାଇକରି ଇଟା ତଲକେ ଆନି ପକାମା। ନେକ୍ସଟ ରାଇଟ୍ ମାରମା, ତାପରେ ଯିମା ପୋଜିସନ୍ ନିକେ, ଆଉ ଇଟାର ପୋଜିସନ୍‌ଟା ଆମେ ଟିକେ ଚେଞ୍ଜ କରିଦେମା, ତାମାନେ ତଲକେ ଆନି ପକାମା ପୁରା। ନେକ୍ସଟ ରାଇଟ୍ ମାରମା, ତାପରେ ଆମେ ଇ ଫଟୋକେ ଆମେ ଇହାଦେ ଟିକେ ସେଭ୍ କରିଦେମା। ତ ଫଟୋଟା ସେଭ୍ ହେଇ ସାରିଲା ପରେ ଆମେ ବାକି ଏଡିଟ୍‌ଟା ଆମେ କାଇନମାଷ୍ଟରରେ ଏଡିଟ୍ କର୍ମା। ତ ଚାଲ କାଇନମାଷ୍ଟରଟା ଆମେ ଓପନ୍ କର୍ମା। ତ କାଇନମାଷ୍ଟରକେ ଆସି ସାରିଲା ପରେ ଆମେ କ୍ରିଏଟ୍ ନ୍ୟୁକେ ଆମେ ଇନୁ କ୍ଲିକ୍ କର୍ମା। ତାପରେ 2 ନମ୍ବର ଯେନ୍ ସାଇଜ୍ ଅଛେ, 9 ପଏଣ୍ଟ ଯେନ୍ 16 ସାଇଜ୍ ଅଛେ, ସେଟାକେ ଆମେ କ୍ଲିକ୍ କର୍ମା। ତାପରେ ଆମେ ନେକ୍ସଟ ମାରମା। ତାପରେ ଆମେ ଇମେଜ୍ ନିକେ ଯିମା। ଆଉ ଇମେଜ୍ ନିକେ ଆସି ସାରିଲା ପରେ ଆମେ ଗୁଟେ ଇନୁ ତାମାନେ ହ୍ୱାଇଟ୍‌ରଟା ଗୁଟେ ବ୍ୟାକଗ୍ରାଉଣ୍ଡ ନେଇଯିମା ଫଟୋଟା। ଆଉ ଇଟାକେ ଆମେ 30 ସେକେଣ୍ଡ ହେଲେ ତ 45 ସେକେଣ୍ଡ ବି ରଖିଦେମା। ତାପରେ ଆମେ ବ୍ୟାକ୍ ଆସିଯିମା। ତାପରେ ଲେୟର୍ ନିକେ ଯିମା। ଆଉ ମିଡ଼ିଆ ନିକେ ଗଲା ପରେ ଇନୁ ଆମର୍ ଯେନ୍ ଫଟୋଟା ଅଛେ ତାମାନେ ସେଟାକେ ଆଡ଼୍ କର୍ମା। ତ ଫଟୋ ଆଡ଼୍ ହେଇ ସାରିଲା ପରେ ଆମେ ଇଟା ଜୁମ୍ କରିଦେମା, ଫୁଲ୍ ଜୁମ୍ କରିଦେମା ତାମାନେ। ତାପରେ ରାଇଟ୍ କ୍ଲିକ୍ ମାରମା, ଆଉ ଇଟାର ଯେନ୍ ଡ୍ୟୁରେସନ୍ ଟାଇମ୍‌ଟା ଅଛେ ଆମେ ଇଟା ଫୁଲ୍ ରଖିଦେମା। ତାପରେ ବ୍ୟାକ୍ ଆସିଯିମା। ବ୍ୟାକ୍ ଆସି ସାରିଲା ପରେ ଆମେ ଫେର୍ ତ ଲେୟର୍ ନିକେ ଯାଇକରି ମିଡ଼ିଆ ନିକେ ଯିମା। ଏନୁ ଗୁଟେ ବ୍ଲାକ୍ ସ୍କ୍ରିନ୍‌ଟେ ଇନୁ ଆଡ଼୍ କରିଦେମା। ତାପରେ ଇଟାକେ ଆମେ 2 ନମ୍ବର ଯେନ୍ ବକ୍ସ ଅଛେ ସେଟାକେ ଆମେ କ୍ଲିକ୍ କର୍ମା, ଇଟାକେ ଫୁଲ୍ ସାଇଜ୍ କରିଦେମା। ତାପରେ ଇନୁ ରାଇଟ୍ କ୍ଲିକ୍ ମାରମା। ତାପରେ ଆମେ ଇହାଦେ ଫେର୍ ଥରେ ଆମେ କ୍ଲିକ୍ କର୍ମା ବ୍ଲାକ୍ ସ୍କ୍ରିନ୍‌କେ, ଆଉ ତଲକେ ଆସ୍ମା ଆମେ ବ୍ଲେଣ୍ଡିଂ ନିକେ, ଆଉ ଇଟାକେ ଆମେ ସ୍କ୍ରିନ୍‌ରେ ରଖିଦେମା। ନେକ୍ସଟ ରାଇଟ୍ ମାରମା। ତ ଆମର୍ ଯେନ୍ ତାମାନେ ବ୍ଲାକ୍ ସ୍କ୍ରିନ୍‌ଟା ସେଟା ପଲେଇ ଆସ୍ବା ଫଟୋରେ। ତ ଆମେ ଟିକେ ପ୍ଲେ କରି ଦେଖୁଁ। ତାରପରେ ଆମେ ଲେୟର୍ ନିକେ ଯାଇକରି ମିଡ଼ିଆ ନିକେ ଯିମା, ଏନୁ ଗୁଟେ ଭିଡ଼ିଓ ଏଫେକ୍ଟ ଇନୁ ଆଡ଼୍ କର୍ମା। ଆଉ ଇ ଭିଡ଼ିଓ ଏଫେକ୍ଟକେ ଆମେ ଇନୁ ଟିକେ ଜୁମ୍ କରିଦେମା ଇନୁ। ତାପରେ ଆମେ ତଲକେ ଆସ୍ମା ବ୍ଲେଣ୍ଡିଂ ନିକେ ଆଉ ସ୍କ୍ରିନ୍ ରଖିଦେମା ଇଟାକେ, ଆଉ ଇନୁ ଇଟାର ଓପାସିଟିଟା ଇନୁ ଟିକେ କମ୍ କରିଦେମା। ତ 53 ରଖିଦେମା, ନେକ୍ସଟ ରାଇଟ୍ ମାରମା। ତ ଇନୁ ଟିକେ ପ୍ଲେ କରି ଦେଖୁଁ ଆମର୍ ଭିଡ଼ିଓଟା କେନ୍ତା ହେଇଛେ, ଷ୍ଟାଟସ୍ ଭିଡ଼ିଓଟା। ତ ଆମର୍ ଯେନ୍ ଏଫେକ୍ଟ ମାନେ ସେଟା ଆସି ସାରଲାନ ଆମର୍ ଫଟୋରେ। ତ ଏଟାକେ ଆମେ ଇହାଦେ ଏକ୍ସପୋର୍ଟ ମାରିଦେମା। ତ ଏକ୍ସପୋର୍ଟ ମାରବାର୍ ଲାଗି ଆମେ ଏକ୍ସପୋର୍ଟ ଆଇକନ୍କେ କ୍ଲିକ୍ କର୍ମା, ଆଉ ଇନୁ ଇଟାକେ ଏକ୍ସପୋର୍ଟ ମାରିଦେମା। ଭିଡ଼ିଓ ଏକ୍ସପୋର୍ଟ ହେଇ ସାରଲା ପରେ ଆମେ ଫେର୍ ଥରେ ଆମେ କାଇନମାଷ୍ଟରକେ ଓପନ୍ କର୍ମା। ତାରପରେ ଆମେ କ୍ରିଏଟ୍ ନ୍ୟୁକେ କ୍ଲିକ୍ କର୍ମା। ଏନୁ ସେମ୍ ଆମେ ତାମାନେ ସେ ସାଇଜ୍‌ର ନେଇଯିମା। ତାପରେ ଆମେ ଇହାଦେ ଆମେ ଇମେଜ୍ ନିକେ ଯିମା, ଆଉ ବ୍ୟାକଗ୍ରାଉଣ୍ଡ ଇମେଜ୍‌ଟା ଆମେ ହ୍ୱାଇଟ୍ କଲର୍‌ଟା ଗୁଟେ ନେଇଯିମା। ଆଉ ଇତାର ଯେନ୍ ଡ୍ୟୁରେସନ୍ ଟାଇମ୍‌ଟା ଆମେ 45 ସେକେଣ୍ଡ ରଖିଦେମା। ତାପରେ ଆମେ ବ୍ୟାକ୍ ଆସିଯିମା। ତାପରେ ଯିମା ଲେୟର୍ ନିକେ ଆଉ ମିଡ଼ିଆ ନିକେ ଯାଇକରି ଆମେ ଯେନ୍ ପିକ୍ସେଲ୍ ଲ୍ୟାବ୍‌ରେ ଯେନ୍ ଫଟୋଟା ଆମେ ତାମାନେ ସେଭ୍ କରିଦେନା, ସେ ଫଟୋକେ ଇନୁ ଆଡ଼୍ କରିଦେମା। ତାପରେ 2 ନମ୍ବର ବକ୍ସକେ ଆମେ ଇନୁ କ୍ଲିକ୍ କର୍ମା, ଆଉ ଇଟାକେ ଆମେ ଫୁଲ୍ ସାଇଜ୍ ରଖିଦେମା। ନେକ୍ସଟ ରାଇଟ୍ ମାରମା। ତାପରେ ଇତାର ଯେନ୍ ଡ୍ୟୁରେସନ୍ ଟାଇମ୍‌ଟା ଅଛେ, ସେଟାକେ ଆମେ ସମାନେ ରଖିଦେମା ଉପର ସାଙ୍ଗେ। ତାପରେ ବ୍ୟାକ୍ ଆସିଯିମା। ବ୍ୟାକ୍ ଆସି ସାରଲା ପରେ ଆମେ ଲେୟର୍ ନିକେ ଯିମା, ଆଉ ମିଡ଼ିଆ ନିକେ ଯାଇକରି ଆମର ଯେନ୍ ଏକ୍ସପୋର୍ଟ କରିଥିଲା ଭିଡ଼ିଓଟା, ସେଟାକେ ଆଡ଼୍ କରିଦେମା। ତାପରେ ଇଟା ଟିକେ ଜୁମ୍ କରିଦେମା ଇନୁ। ତାପରେ ଆମେ ଥ୍ରୀ ଡଟ୍‌କେ କ୍ଲିକ୍ କର୍ମା, ଆଉ ଇଟାକେ ସେଣ୍ଡ ଟୁ ବ୍ୟାକ୍ କରିଦେମା। ତ ଆମର ଯେନ୍ ଭିଡ଼ିଓଟା ସେଟା ପଛକେ ଆସିଯିବା। ତ ଇନୁ ରାଇଟ୍ କ୍ଲିକ୍ ମାରମା। ତାପରେ ଆମେ ଲେୟର୍ ନିକେ ଯିମା, ଆଉ ମିଡ଼ିଆ ନିକେ ଯାଇକରି ଇନୁ ଗୁଟେ PNGଟେ ଇନୁ ଆଡ଼୍ କର୍ମା। ଆଉ ଇଟାକେ ଆମେ 2 ନମ୍ବର ବକ୍ସଟା କ୍ଲିକ୍ କରି କରି ଇଟାକେ ଫୁଲ୍ ସାଇଜ୍ ରଖିଦେମା। ନେକ୍ସଟ ରାଇଟ୍ ମାରମା। ତାପରେ ଆମେ ଇଟାର ଯେନ୍ ଆମେ ଡ୍ୟୁରେସନ୍ ଟାଇମ୍‌ଟା ଅଛେ, ଇଟା ବି ସମାନେ ରଖିଦେମା। ତ ଆମର ଯେନ୍ ଷ୍ଟାଟସ୍‌ଟା ସେଟା ରେଡ଼ି ହେଇ ସାରଲାନ। ତ ଆମେ ଟିକେ ପ୍ଲେ କରି ଦେଖୁ ଆମର ଭିଡ଼ିଓଟା କେନ୍ତା ହେଇଛେ ଯେ। ତ ଆମର୍ ଷ୍ଟାଟସ୍‌ଟା ସେଟା ରେଡ଼ି ହେଇ ସାରଲାନ। ତ ଇଟାକେ ଆମେ ଇହାଦେ ଏକ୍ସପୋର୍ଟ କର୍ମା। ତ ଏକ୍ସପୋର୍ଟ କରବାର୍ ଲାଗି ଆମେ ଆଇକନ୍‌କେ କ୍ଲିକ୍ କରି କରି ଇଟାକେ ଆମେ ଇନୁ ଏକ୍ସପୋର୍ଟ ମାରିଦେମା। ଆଶା କରୁଛେଁ ଗାଇସ୍, ଆଜିର ଭିଡ଼ିଓଟା ଆପଣମାନକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ହେଲେ ଭିଡ଼ିଓକେ ଲାଇକ୍ କରବେ, ନିଜର ସାଙ୍ଗମାନଙ୍କର ସାଙ୍ଗେ ସେୟାର କରବେ, ଆଉ ଚ୍ୟାନେଲ୍‌କେ ଯଦି ପହଲା ଆସିଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, କାଏଁ ଲାଗି ସମ୍ବଲପୁରୀ ଡିଜାଇନ୍‌ର ଏନ୍ତା ଭିଡ଼ିଓମାନେ ଆମର୍ ଚ୍ୟାନେଲ୍‌ରେ ପାଇପାରବେ। ଆଉ ବି ଏନ୍ତା ଡିଜାଇନ୍ ଶିଖବାର୍ ଲାଗି ଆମର୍ ଚ୍ୟାନେଲ୍‌କେ ଭିଜିଟ୍ କରୁଥିବେ। ତ ଆଜିର୍ ଲାଗି ଏତେ, ମୁଇଁ ରହେଲି, ଜୁହାର, ଜୟ ମା ସମଲେଇ। ଆଗକେ ବଢ଼ବାର୍ ଲାଗି କରିଛୁ ଯେବେ ଆଶା, ପହେଲା ହେବାର୍ କଥା ମୋର୍ ମା ମାଟି ଭାଷା। ସମ୍ବଲପୁରିଆ ପିଲା ମୁଇଁ କୋଶଲର ଛୁଆ, କମ୍ ନେ ବାବୁ ପୁତ୍ରା।